ହ୍ୟାଲୋ ଗାଇସ୍, ଦେଖିପାରୁଥିବ ଆମେ ଏଇନା 3:30 ହେଇଛି ଟାଇମଟା ସକାଳର, ଆଉ ଆମକେ ଝୁମା ନେଲା ତିନି ଜଣକେ। ଦେଖିପାରୁଥିବ ଆମେ ପଳେଇ ଆସିଛୁ ସେ ବଣେଇ ବ୍ରିଜ୍ ଆଡ଼େ। ଝୁମା ନେ ଲାଗଲା ଗାଇସ୍ ଆମକେ ତିନି ଜଣକେ ଉଠିକିନା। ମାଗି ଆମେ ଅଧା ଝୁମାରୁ ମକେ ଉଠେଇକିରି। ମକେ ବି ଗାଇସ୍ ଏତେ ଝୁମା ଲାଗୁଥିଲା। ଏଇ ମା ଆଜ୍ଞା କହିଲା ଯାଉଁ ବୁଲି କହି, ଏତ୍କି ଥଣ୍ଡାରେ ଗାଣ୍ଡି ଫାଟୁଛି ଗାଇସ୍। ଦେଖିପାରୁଥିବ ଭାଇ, ଆମେ ଚାଲି ଚାଲି ଭାଇ ଥଣ୍ଡା ବହୁତ ଲାଗୁଛି ଭାଇ। ଗାଇସ୍, ତାର ଗାଣ୍ଡିର ବେଶୀ କୁଲକୁଲି ହେଇଯାଇଛି ଗାଇସ୍, ଗରମ କୁଲକୁଲି। ଥଣ୍ଡା ଥଣ୍ଡାରେ ଆମେ ପଳେଇ ଆସିଛୁ। ମୋକେ ଝୁମା ନାଇଁ ଲାଗଲା ନା, ହେଲେ ମୁଇଁ ଏମାନକେ ଉଠେଇକିନା ନେଇକିନା ପଳେଇଲି, ଯାଉଁ ବୁଲିକିନା ଆସ। ଭାଇ, ରାତିରେ ଏତ୍କି ଗାଡ଼ି ବି ରାତିରେ ରାତି 3ଟାରେ ଚାଲୁଛି ଭାଇ। ଖାଲି ଆମକେ ବୋଲେ ନାଇଁ, ସବକେ ବୁଲୁଛନ୍ ଭାଇ। ଆମେ ବି ଟିକେ ପଳେଇ ଆସିଛୁ ଇଆଡ଼େ ବୁଲବା। ଯାଉଛନ୍ ଡ୍ୟୁଟି ତାଙ୍କର ସବୁ। ଆଉ ଦେଖୁଥିବ ଭାଇ, କେନ୍ତା ଅନ୍ଧାର ହେଇଯାଇଛି ପୁରା। ଭାଇ, ରାତିରେ 3ଟାରେ ଆମେ ଗାଇସ୍, ଦେଖିପାରୁଥିବ ଏଇଟା ଯେନ୍ ଆମର ପାଣି ପୁଣା ଅଛି କି ବାଲି ଗାଡ଼ି। ପାଣି ଦିଶବାର ନାଇଁ ଭାଇ। ହଁ, ପାଣି ଅଛି, ଅଛି। ତ ଗାଇସ୍, ତୁମକେ ଆମେ ଗୁଟେ ଗାଧବାର୍ ନଦୀର ଭିଡିଓଟେ ଗୁଟେ ଆଣମୁ ସକାଳୁ। ଇନା ଟିକେ ଟାଇମ୍ ନାଇଁ ମିଲବାର୍, ଦିନ ବେଲେ ତ ବ୍ଲଗ୍ ବନେଇ ନାଇଁ ପାରବାର୍। ତ ଭାଇ, ରାତି 3ଟାରେ ସିଏ ଗାଧିକିନା ଯିବା ବୋଲଛି। ନାଇଁ ଗାଇସ୍, ନାଇଁ, କେବେ ଗୁଟେ ଆସମୁ ନଦୀ ଆଡ଼େ ଭୁଜି ଭୁଜା କରି ହେଲେ ତୁମକେ ଗୁଟେ ବ୍ଲଗ୍ଟେ ଆଣମୁ, ଦେଖେମୁ ତୁମକେ, ଏଣ୍ଟରଟେନମେଣ୍ଟ କରମୁ। ବହୁତ ଦିନ ଆମର ଡ୍ୟୁଟି ଫ୍ୟୁଟି ଚାଲିଛି ନା, ହେଟାର ଲାଗି ଫିର୍ ସକାଳେ ଏଇନା 6 ବାଜିଲେ ଫିର୍ ଡ୍ୟୁଟି ଯିମୁ। ତ ଆଜିଆ ଖାଲିଟାରେ ଉଠେଇକିରି ଆଣି ପକେଇଛି। ତ ଭାଇ, ମୋକେ ଝୁମା ନାଇଁ ଲାଗଲା। ମୁଇଁ ରାତି 3ଟାରେ ଉଠିନା ମୋବାଇଲ ଦେଖିଲି, ତାପରେ ମାନକେ ଫୋନ୍ କଲି ମୁଇଁ, ଆଉ ଯାଉଁ ବୁଲି ଯିବା କହିଲି, ଆଉ ପଳେଇ ଆସିଛୁ ଆମେ ଆଡ଼େ। ଦେଖିପାରୁଥିବ ମାନେ କେନ୍ତା ହଉଛନ୍ ଭାଇ, ଦେଖ। ଥଣ୍ଡା ଲାଗୁଛି, ଏଇଠି ବୁଲି ଆସିଛି। ମତେ ଝୁମା ଲାଗୁଛି, ଏଇଠି କହିଲି ଏଇଠି ଶୋଇ ପଡ଼ିବି ହେଲେ କିରା କହିବି। ଭାଇ, ଝୁମା ସୁରେ ପଳେଇ ଆସିଛନ୍ ତ ଆମେ। ଆଉ କିରା କହିବ, ଯାଉଁ ଆଗକେ ଟିକେ, ଫେର୍ ଆଗରୁ ଟିକେ ପଳେଇ ଆସ। କେତେ ଯିବୁ ରେ ମାଗିଆ ତୋକେ ଆଉ ଆର୍ ରାସ୍ତା ଦେଖିବି ନାଇଁ କି? ତ ରାସ୍ତା ଆରେ ଦିଶବାର ନାଇଁ ଭାଇ କିଛି। ଆସିଛୁ ଗାଇସ୍, ଏଇଠି ଥଣ୍ଡା ଜୋର ଲାଗୁଛି।